ଆଜି ସୋନପୁରର ରାମେଶ୍ୱର ମନ୍ଦିରରେ ଏତ୍କି ଭିଡ଼ ହେବେ ବୋଲି ତ ନାଇଁ ଭାବିଥାଇ ମୁଇଁ। Hello guys, welcome to my mini vlog. ତ ଆଜି ମୁଇଁ ବାହାରି ପଡ଼ଲି ଇଟା ରାମେଶ୍ୱର ମନ୍ଦିରକେ ଦର୍ଶନ କରବାର୍ ଲାଗି। ଆରୁ ସକାଲୁ ସକାଲୁ ଇଟା କେନ୍ତା ବାଦଲ ପାଗ କରିଛେ ଦେଖ, ବର୍ଷା ବୁର୍ଷି ହେବା କାଁ ସେ। ଆରୁ ଆମର୍ ଗାଁରୁ ସୋନପୁରକେ 20 କିଲୋମିଟର ଉପରେ ହେଇଯିବା। ମନ୍ଦିରକେ ଯେନ୍ତା ପହଞ୍ଚିସି ଦେଖସି ଇନେ ତ କେତନି କେତେ ଭିଡ଼। ଆରୁ ଗାଡ଼ି ଦେଖ ଏମୁଡ଼ୁ ସେମୁଡ଼କେ ପୁରା। ଆରୁ ବୋଲବମ୍ ବାଲେ ତ ସକାଲୁ ସକାଲୁ ଗଲେନ। ଆରୁ ଇହେଦେ ଯେନ୍ ଦେଖୁଛ, ଇଟା ଖାଲି ସାଧା ବାଲେ ଖାଲି ଦର୍ଶନ କରବାର୍ ଲାଗି। ପୁରା ମନ୍ଦିରରୁ ଭିଡ଼ ଲାଗିଛନ୍ ଯେ ପୁରା ବରଗଛ ତକ୍ ଦେଖି ପାରୁଥିବ। ଇହେଦେ ଇଟା 8:30, 9 ବାଜିଛେ, ଆରୁ କେତେ ଭିଡ଼ ହେଇଛନ୍ ଦେଖି ପାରୁଥିବ, ପୁରା ଏମୁଡ଼୍ ସେମୁଡ଼୍। ଆରୁ ଭିଡ଼ ଦେଖି ପାରୁଥିବ କେନ୍ତା ବଢ଼ି ବଢ଼ି ଚାଲିଛେ। ମୋର୍ ଆଇବାର୍ ବେଲ୍ ତକ୍ ବରଗଛ ତକ୍ ଥିଲେ, ଆରୁ ଇହେଦେ ତ କେତନି କେତେ ହେଇଗଲେନ। ଆରୁ ମନ୍ଦିର ବାହାରେ ଇଟା ପ୍ରସାଦ ବି ଦିଆ ହଉଥିଲା, ଦେଖି ପାରୁଥିବ। ଆରୁ ମନ୍ଦିର ଭିତରକେ ଯେନ୍ତା ଆଏସି, ଇନ ବି ଇଟା ଇମୁଡ଼୍ ସେମୁଡ଼୍ ଲାଇନ୍ ଲାଗିଛନ୍। ତାର୍ ପରେ ଧୂପଖାଡ଼ିକେ ଆର୍ ଦୀପକେ ଜଲେଇ ଦେସି ଇ ଜାଗାରେ। ମନ୍ଦିର ଦର୍ଶନ କରବାର୍ ଲାଗି ମତେ ଘଣ୍ଟେ ଲାଗିଗଲା। ଆରୁ ଇଆଡ଼ୁ ଗୁଟେ ଲାଇନ୍ ଇଟା ଦେଖି ପାରୁଥିବ, ଆରୁ ନଦୀ ଆଡ଼ୁ ଫେନ୍ ଗୁଟେ ଲାଇନ୍ ଇଟା ଲାଗିଛନ୍, ଦେଖି ପାରୁଥିବ। ମନ୍ଦିର ଦର୍ଶନ କରି ସାରଲା ପରେ ମୁଇଁ ଇଟା ମନ୍ଦିରର ପଛ ଆଡ଼କେ ପଲେଇ ଆସି ନଦୀ ଦେଖବାର୍ ଲାଗି। ଆରୁ ଇ ଯେନ୍ ଜାଗା ଦେଖୁଛ, ଇ ଜାଗାରେ ମହାନଦୀ ଆର୍ ତେଲ୍ ନଦୀ ଦୁଇଟା ନଦୀ ମିଶିଛେ। ଆରୁ ଇ ଜାଗାକେ ତ୍ରିବେଣୀ ସଙ୍ଗମ କହେସନ୍। ଆରୁ ମୁଇଁ ଇଟା ନଦୀରେ ଫଟୋ ଫୁଟା ହଉଥିସି, ଆରୁ ଆମର୍ ଗାଁରୁ ବି ଆଇଛନ୍, ଦେଖି ପାରୁଥିବ। ସକାଲୁ ସକାଲୁ ଇ ଜାଗାରେ କେତନି କେତେ ଭିଡ଼ ଥିଲେ, ଆରୁ ଇହେଦେ କମି ଗଲେନ। ଯେତ୍କି ବୋଲବମ୍ ବାଲେ ଥିଲେ ସଭେ ପଲେଇ ସାରଲେନ। ଆରୁ କେନ୍ତା ବାଦଲ ପାଗ କରିଛେ ଦେଖ, ଧୁରକୁଟା ବର୍ଷା ହେବା କାଁ ସେ। ମତେ ଜଲ୍ଦି ଜଲ୍ଦି ଯିବାର୍ ପଡ଼ବା, ନାହେଲେ ଭିଜି ଯିମି। ଆରୁ ହେ ଯେନ୍ ନଏଦ୍ ଭିତରେ ଯେନ୍ ମନ୍ଦିରଟେ ଅଛେ ଦେଖି ପାରୁଥିବ, ହେଟା ହଉଛେ ହନୁମାନ ମନ୍ଦିର। ତାର୍ ପରେ ମୁଇଁ ଇଟା ବର୍ଷା ବୁର୍ଷି ହେବା ବୋଲି ଇଟା ବାହାରି ପଡ଼ସି ଜଲ୍ଦି ଜଲ୍ଦି ଘରକେ ଯିବାର୍ ଲାଗି। ଇଟା ସୋନପୁରରୁ ବାହାରୁଥିସି ଆର୍ ବର୍ଷା ଆରମ୍ଭ ହେଇଯାଏସି। ଆରୁ ଇଟା ଶରଧାପାଲି ତକ୍ ହେଇଥିସି ଆର୍ ଦେଖ ଇଟା କେନ୍ତା ବର୍ଷୁଛେ। ଆରୁ ମୁଇଁ ତ ସରସରା ହେଇଗଲିନ, ପୁରା ଭିଜି ଗଲିନ। ଇଟା ହେଲା ଧଉରାଖମନ ବ୍ରିଜ୍, ଅଙ୍ଗ ନଦୀ। ଆରୁ ପାନ୍ ଇଟା କେତନି କେତେ ଆଉଥିଲା, ଇହେଦେ କମି ଯାଇଛେ।